ସମସ୍ତ ପ୍ରିୟର ଭାଇ ଭଉଣୀମାନଙ୍କୁ ସ୍ୱାଗତ ଜଣାଉଛି ମାଇ ଡେଲି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ଆପଣମାନେ ସମସ୍ତେ ଜାଣିଥିବେ ଯେ ଆଜି ବର୍ଷା ବହୁତ ହେଇଛି ଭବାନୀପାଟଣାରେ। ତ ମାନେ ଚାରିଆଡ଼େ ପୁରା ଶୀତଳ ଲହରୀ ଖେଲି ଉଠୁଛି। ଆଉ ଘରେ ଥିଲେ ତ ଆମେ ସମସ୍ତେ କହୁଥାଉ, ମାଆଙ୍କୁ ଅଳି କରୁ ଆଉ ମାଆଙ୍କୁ କହିଥାଉ ଆଜି ପାଗରେ କିଛି ସ୍ପେଶାଲ। କିନ୍ତୁ ବ୍ୟାଚଲର ଲାଇଫରେ କିଏ କାଣା ବନେଇଛେ, କିଏ କାଣା ଖଉଛେ। ତ ଚାଲନ୍, ଆମର କଲୋନୀରେ ବହୁତ ଗୁଡ଼ିଏ ଭାଇମାନେ ଅଛନ୍ ଯେ କି ବ୍ୟାଚଲର ଲାଇଫ, ତ ଚାଲନ୍ ଦେଖି ଦେଖମା ସେମାନେ କାଣା କାଣା ରାନ୍ଧିଛନ୍ ଆଉ ଟିକେ ଶାଗ୍ ସୁଗ୍ ବି ଟିକେ ମାଗି ଆନମା। ତ ଚାଲନ୍ ଦେଖି, ତ ଚାଲନ୍ ତାଙ୍କର୍ ରୁମ୍ ମାନକେ ଟିକେ ବୁଲି ବୁଲମା ଆଉ ଶାଗ୍ ଟିକେ ପଚରାମା କାଣା କାଣା ରାନ୍ଧିଛନ୍। ଦେଖିପାରୁଛନ୍, କେତେ ସୁନ୍ଦର ପାଗ ହେଇଛେ। ଦେଖ, ସବୁଆଡ଼େ ପୁରା ପବନ ଥି କେତେ ସୁନ୍ଦର ଲାଗୁଛେ। ତ ଦେଖିପାରୁଛନ୍, ଏଇଟା ଆମର୍ କଲୋନୀ ଏ। ତ ଇ କଲୋନୀ ଯାଇ ଦେଖମା। ହେ ପୁଆ, ଇନ ତ ଲକ୍ ପଡ଼ିଛେ। ଇନ ଦାଦା ମାନେ ଥିସନ୍, ଦାଦା ମାନେ ଘରକେ ଯାଇଛନ୍। ତ ଚାଲନ୍ ଆଉ ଭାଇ ମାନକେ ପଚରି ଦେଖମା ସେମାନେ କାଣା କାଣା ରାନ୍ଧିଛନ୍ ଯେ। ତ ଯଉଛୁ, ଦେଖୁଛନ୍, ଇଟା ଭାଇ ମାନେ ରୁମ୍ ନ ବସି ଦେଖମୁ। ଦେଖ, ବାଟେ ଗୁଟେ ଆସନ ପଡ଼ିଛେ ଯେ ଅତିଥି ଆଇବା ସେ ବସବେ ବୋଲି। ତ ଚାଲନ୍ ପଚାରି ଦେଖମା। ତ ଦେଖିପାରୁଛନ୍, ଦୁଷ୍ମନ୍ତ ଭାଇ ଖାଉଛନ୍। କାଣା କାଣା ରାନ୍ଧିଛ, ଟିକେ କହିଦିଅ। ଯାଣା ରାନ୍ଧିଥିଲୁ ତ ନାଇଁ ସିଝବାର୍। ଦେଖିପାରୁଛନ୍। ଏଇଟା ଖଟା ନାଇଁ ଖାଇବାର୍, କଟା ଖାଉଛୁ। ଇଟା କାଣା ଖାଉଛ ଇଟା? ଏଟା କଟା। କଟା? କେନ୍ତା କେନ୍ତା କରି ରାନ୍ଧିଛ କଟା? କଟା ତ ରାନ୍ଧିଛୁ ଆଉ କେନ୍ତା କରି ରାନ୍ଧିଛୁ? କାଁ ବୋଲି କହିବି ଯେ? ଖାଲି କଟା ସଙ୍ଗେ ଏକା ଖାଉଛ ନା କି ଭାଇ, ଡାଲି ଡୁଲା ନାଇଁ ନା କି? କାଣା ଆର୍ କରମି, ଡାଲି ତ ବସେଇକିନା 3 ଘଣ୍ଟା ଖଣ୍ଡେ ହେଇଗଲା ନା, ଡାଲି ନାଇଁ ସିଝବା। ସେଟା ପଥର କି କାଣା ହୁଏ କିଏ ଜାନିଛେ, କଟା ସଙ୍ଗେ ଖାଇବା ପଡଲା ଆଉ। ସେ ଭାଇ ଡାଲି ରାନ୍ଧିଛନ୍ କି ପଥର ରାନ୍ଧିଛନ୍, ଟିକେ ଦେଖି ଦେଖମା। ତ ଦେଖିପାରୁଛନ୍, ଭାଇ ମାନର ରୁମ୍ କେତେ ପନିପରିବା ପୁରା ଗଦେଇ ହେଇଛେ। ଦେଖୁଛ, ପୁରା କଞ୍ଚା ପନିପରିବାରେ ଭର୍ତ୍ତି ହେଇଯାଇଛେ। ଆଉ ଭାଇ ଡାଲି କେନ ହେଲେ ରଖିଛନ୍। ଦେଖୁଛନ୍, ତାଙ୍କର ଭାତ ଶାଗ କେତେ ଗୁଡ଼େ ରାନ୍ଧିଛନ୍। ଆଉ ଇନ ବସା ହେଇଛେ, ସେଟା ଡାଲି କି ପଥର ଯେ 3-4 ଘଣ୍ଟା ହେଲା ନା ପରେ ସେ ଭାଇ କହୁଛନ୍। ଆଉ ତାଙ୍କର କଟା କେନ ରଖଲେ ଯେ ସେଟା ଜାନି ନାଇଁ ହେବା। ତ ଚାଲନ୍ ସେ କଟା ଦେଖାମି ତମକେ। ତ ସେ ଭାଇ ଯେନ୍ କହୁଥିଲେ ଯେ ଆପଣ ସବେ ତ ଖାଇଥିବେ ଖଟା, କିନ୍ତୁ କଟା କେନ୍ତାଟା ଦେଖେଇଦେମି। ଚାଲନ୍, ଦେଖିପାରୁଛନ୍ କଟା କେନ୍ତା ଦିଶୁଛେ। ଚାଲ ସବେ ଟିକେ ଦେଖ। ଦେଖିପାରୁଛନ୍, ଇଟା ହଉଛେ କଟା ପରେ ସେ ଭାଇ କହୁଛନ୍। ଭାଇକେ କଟା ବେଶୀ ଭଲ୍ ଲାଗ୍ସି କେଁ? ତ ଚାଲନ୍, ଚାଲନ୍ ଆରି ଗୋଟେ ରୁମ୍ କେ ଦେଖି ଦେଖମା, ସେମାନେ କାଣା କାଣା ରାନ୍ଧିଛନ୍ ଯେ କି ଖାଇଲେ ନା ଯେ। ତ ଦେଖିପାରୁଛନ୍, ଇଟା ଆଉ ଗୋଟେ ରୁମ୍ ଏ। ତ ପଚରି ଦେଖମା କାଣା କାଣା ଖାଇଲେ ନା ଯେ ସେମାନେ। ତ ଦେଖିପାରୁଛନ୍, ଅଜିତ ଭାଇ କାଣା ରାନ୍ଧିଥିଲ? ଇ ଅଜିତ ଭାଇ ତ ଦିଶବାର୍ ବି ନାଇଁ ରେ ବୁଆ। ନାଇଁ ସେ ତ, ନାଇଁ, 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 ଅଜିତ ଭାଇ ଆକା ଇଟା। ତ ତାଙ୍କର୍ ରୁମ୍ କେ ଟିକେ ପଶି ଦେଖମା, ଚାଲ ତ କାଣା କାଣା ରାନ୍ଧିଛନ୍ ଯେ ବୁଆ। ତ ପଶି ଦେଖମା, ଦେଖିପାରୁଛନ୍, ଇଟା ହଉଛେ ତାଙ୍କର୍ କିଚେନ୍ ରୁମ୍। କେନ୍ତା ବଢ଼ିଆ ଦିଶୁଛେ ନା ଦେଖ। ଭାସ୍ ଇଏ ବା ସବୁ ଖାଇ ଖୁଆ କରି ସରେଇ ଦେଇଛନ୍। ଇଟା କାଣା ଯେ? ବା, ଆଜି ଅଣ୍ଡା ଆନିଛନ୍। ଛି, ମୁଇଁ ଛି ଛୁଆଁ ଦେନି ରେ ବୁଆ। ଆଉ ଦେଖିପାରୁଛନ୍, କେତେ ସାରା ଆମ୍ ରଖିଛନ୍ ରେ ବୁଆ। ଆମ୍ ଗୋଟେ ମାଙ୍ଗଲେ ବି ନାଇଁ ଦିଅନ୍ ଯେ, ଯେନ୍ତାଟା ମାନେ ଯେ ଭାଇ ମାନେ। ଦେଖିପାରୁଛନ୍, କେତେ ଗୁଡ଼ା ଖାଇବାଟା ବି ରଖିଛନ୍, କଦଲୀ, କାଙ୍କଡ଼ି ଆଉ ଟମାଟ। ତ ଦେଖିପାରଲେ କେତେ କାଣା ରଖିଛନ୍ ଇ ଭାଇ ମାନେ। ତାଙ୍କର୍ ରୁମ୍ ରେ ଜିମ୍ ସେଣ୍ଟର ଗୋଟେ ବି ଅଛେ, ଯେନ କି ସବକେ ଏଲାଉ କରସନ୍ ପୁରା ଫ୍ରିଲି ଜିମ୍ କରବାର୍ ଲାଗି। ଦେଖିଦେବ କି ଆପଣ ମାନେ ସବେ, ଇଟା ହଉଛେ ସେ ଜିମ୍ ସେଣ୍ଟର। ଇନ ଆସିକରି ଜିମ୍ କରବାଟା ଦେଖୁଛ ତ। ତ ଚାଲନ୍, ମୁଇଁ ଆଜି ତମକେ କାଣା ରାନ୍ଧିଛେ ସେ ସ୍ପେଶାଲ ଦେଖାମି, ଚାଲ। ତ ପହଞ୍ଚି ଗଲେ ଆମର୍ ରୁମ୍ କେ। ଚାଲ, ମୁଇଁ ଆଜି କାଣା ବନେଇଛେ ଆପଣ ମାନେ ସବକେ ଦେଖାମି। ତ ଆଜି ଟିକେ ପୁରା ସ୍ପେଶାଲ ବନେଇଛେ, ଭଲ୍ ଲାଗ୍ସି ମୋକେ। ତ ଦେଖିପାରୁଛ, ଦେଖ, ଆଜି ଆମର୍ ପୁରା, ତ ଦେଖ, ଆମର୍ ସ୍ପେଶାଲ ଆଜି କାଣା, ଇଟା ଭାତ୍ ଏ, ଆଉ ଇଟା ହଉଛେ ଖଟା। ଭେଣ୍ଡି ଖଟା। ମାର୍କେଟ ଯାଇଥିଲି ତ, ଭେଣ୍ଡି ଖଟା। ଦେଖିଲେ ତ ଆମର୍ ଶାଗ୍ ଡାଲ୍ କେନ୍ତା ରନ୍ଧା ଯାଏସି, ଆଉ ବ୍ୟାଚଲର ଲାଇଫ୍ ନ କେନ୍ତା କରି ରାନ୍ଧି ଖାଏସନ୍। ଦେଖ, ଭାଇମାନେ ଅଛନ୍ ମାନେ କେତେ ପ୍ରକାର ଆଇଟମ୍ ବନେଇକରି, ଖୁବ୍ ନୂଆ ନୂଆ ଆଇଟମ୍, ଆଉ ସବୁଠାରୁ ବହୁତ ଆକର୍ଷଣୀୟ ଲାଗଲା ଯେ ତାଙ୍କର କଟା ଖାଇବାଟା। ସେଟା ଖଟା ନାଇଁ ସେ, ସେଟା କଟା ନାଇଁ ସେ, ଆକ୍ଚୁଆଲି ସେ ଖଟା ଏ। ତ ଭାଇ ତାଙ୍କର୍ ଆଡ଼େ ଟିକେ କଟା ବୋଲସନ୍ ତ, ହେଥିର୍ ଲାଗି ସେ କହିଦେଇଛନ୍। ତ ବ୍ୟାଚଲର ଲାଇଫ୍ରେ ରାନ୍ଧା ବଢ଼ା କରବାଟା ବହୁତ କଷ୍ଟ ଏ। ଦେଖଲ ତ କେତେ ନୂଆ ନୂଆ ଆଇଟମ୍ ବନା ହେଇଛେ ଆଜିର୍ ପାଗ୍ ନ ବି। ତ ତ ଟାଇମ୍ ବି ବହୁତ ହେଲାନା। ଯଦି ଆପଣମାନକେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଏବଂ ସବସ୍କ୍ରାଇବ୍ କରବ ବୋଲି ସବକେ ଅନୁରୋଧ କରୁଛେ। ତ ସେଥିର୍ଲାଗି ଭୋକ୍ ତ ବହୁତ ଲାଗଲାନା, ଟାଇମ୍ ବି ବହୁତ ହେଇଗଲାନା, ତ ମୁଇଁ ଖାଇ ଯାଉଛେ। ସମସ୍ତଙ୍କେ ପୁଣି ଥରେ ଧନ୍ୟବାଦ ଜଣାଉଛେ।